ଦେ। ତେଙ୍ଗେ ରେ, ତେଙ୍ଗେ, ତେଙ୍ଗେ। ତେଙ୍ଗେ ରେ, ତେଙ୍ଗେ, ତେଙ୍ଗେ। ତେଙ୍ଗେ, ତେଙ୍ଗେ, ତେଙ୍ଗେ। ତେଙ୍ଗେ ରେ, ତେଙ୍ଗେ, ତେଙ୍ଗେ। ତେଙ୍ଗେ। ହ୍ୟାଲୋ, ହାଏ ଫ୍ରେଣ୍ଡସ୍, ସ୍ୱାଗତ ମାଇ ନ୍ୟୁ ବ୍ଲଗ୍‌ରେ। ଆଜି ବର୍ତ୍ତମାନ ଆମେ ଆଇଛୁ ଆମର୍ ଖେତ୍‌କେ, ପଲା ରୁଆ ଚାଲିଛେ। ତ ଦେଖିପାରୁଥିବେ ମୋର୍ ଶଲା ମାନେ, ଦେଖ ମୋର୍ ତରା ତରା ହଉଛନ୍। ଆଜି କାଣା କି ଆମର୍ ଫାର୍ ଲାଇନ୍ କାଟଲେ ମାନେ, ଇଟା ଦେଖିପାରୁଥିବେ। ଦେଖ, ଇଟା ସିଧା ସିଧା, ଇଟା ସିଧା ସିଧା ଦେଖିପାରୁଥିବେ। ଇଟା ଛାଟ୍ ଛାଟ୍ କରି କାଟିଛନ୍, ବଢ଼ିଆ କାଟିଛନ୍। ତ ଚାଲ ଆଜି ଆପଣମାନଙ୍କୁ ଦେଖାମି, ଏମାନଙ୍କର ସାଙ୍ଗେ ଯାଇକରି ପୁରା ଏନ୍ଜୟ କରମୁ ପୁରା। କେନ୍ଟା କି ଆମର ହାତୀ ନଦୀ ବ୍ରିଜ୍‌କେ ଯିମୁ ଆର୍ ମସ୍ତ ଏନ୍ଜୟ କରମୁ, ଆପଣମାନଙ୍କୁ ଦେଖାମୁ। ଚାଲ ଭିଡିଓରେ ବନି ରହ। ଗାଇସ୍, ପାଖାପାଖି ପହଞ୍ଚି ଗଲୁ ଆମେ। ତ ଦେଖିପାରୁଥିବେ ଆପଣମାନେ ବ୍ରିଜ୍। ହ୍ୟାଲୋ ଫ୍ରେଣ୍ଡସ୍, ତ ଫାଇନାଲି ପହଞ୍ଚି ଗଲି ମୁଇଁ ହାତୀ ବ୍ରିଜ୍‌ରେ। ଆପଣମାନେ ଦେଖିପାରୁଥିବେ ମସ୍ତ ନଜାରା ଏକଦମ। ବାକି କାଣା କି ଜାଗା ଆସଲେ ମସ୍ତ ଲାଗ୍ସି ପୁରାପୁରି। ଥଣ୍ଡା ପବନ ଆଇସି, ଭଲ୍ ଲାଗ୍ସି। ଆକ୍ଚୁଆଲି ସନ୍ଧ୍ୟା ଟାଇମ୍‌ରେ ମୁଇଁ ସବୁଦିନ 4 ବାଜଲା ବୋଲେ ଟିକେ ଆଇସି ବୁଲି ବୁଲା। ତ ଦେଖିପାରୁଥିବେ ମୋର୍ ସାଙ୍ଗେ ବି ଆଇଛନ୍, ମୋର୍ କାଣା ଚେଲା ଚାମୁଣ୍ଡା କାଣା, ଆକ୍ଚୁଆଲି ମୋର୍ ଶଲା ମାନେ ଏଇଟା, ଏମଙ୍କ ସାଙ୍ଗେ ଆଇଛେଁ ବୁଲି। ତ ଆପଣମାନଙ୍କୁ ଦେଖଉଛେ, ଚାଲ କେନ୍ତା ପ୍ରକାରେ ପାଣି ଯାଉଛେ। ଆକ୍ଚୁଆଲି କହବାକେ ଗଲେ ବର୍ଷା ମାସରେ ବେଶୀ ପାଣି ଯାଏସି ଜାଗାରେ। ତ ଆପଣମାନେ ଦେଖିପାରୁଥିବେ। ଇଟା ମୁଖିଗୁଡ଼ା ଡ୍ୟାମ୍‌ରୁ ପାଣି ଆଇସି। ଆକ୍ଚୁଆଲି ଇଟା କହବାକେ ଗଲେ ବେଶୀ ଦିନ ନାଇଁ ହେବା ରିପେୟାରିଂ ବ୍ରିଜ୍ ବନିକରି। ତ ଆପଣମାନେ ଦେଖିପାରିଥିବେ। ତ ଆକ୍ଚୁଆଲି କାଣା କି କାମ୍ କରବାର୍ ଟିକେ ଚାଲିଛେ ନା, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରବା। ଯଦି ଫୁର୍ସତ୍ ହେବି ଆପଣମାନଙ୍କୁ ଯେନ୍ଟା କି କହେସନ୍ ଇଟା ମୁଖିଗୁଡ଼ା ଯିବି, ଆପଣମାନଙ୍କୁ ଦେଖାବି ମସ୍ତ ୟୁନିକ୍ ଷ୍ଟାଇଲ୍‌ରେ, ଆକ୍ଚୁଆଲି ଭଲ୍ ଲାଗ୍ସି। ତ ଆପଣମାନଙ୍କୁ ଗଲା ପରେ ଆପଣଙ୍କୁ ଭିଡିଓ କରବି, ତାପରେ ଆପଣଙ୍କୁ ଦେଖାବି। ଆଉ ବି ଗୁଟେ ଦୁଇ ଜାଗା କେନ୍ଟା ଅଛେ, ରାମପୁର ବି ଆପଣମାନଙ୍କୁ ଦିନେ ଯିବି, ଏକ୍ସପେରିମେଣ୍ଟ କରାବି, ଦେଖାବି, ଯେନ୍ଟା କି ଘାଟି, ବହୁତ ଲମ୍ବା ଘାଟି। ତ ଚାଲ ଆପଣମାନଙ୍କୁ ଦେଖଉଛେ। ଆଉ ତ ଗାଇସ୍, ଆକ୍ଚୁଆଲି ଆପଣମାନଙ୍କୁ ଗୁଟେ କଥା ନାଇଁ କହେବା, ଆପଣ ଗୁଟେ କଥା କହିବି, ଆପଣମାନେ ହସି ହସି ମରିଯିବେ। ଏମାନକେ ଦେଖିଥ, ଏମାନେ ବହୁତ ନିଶା ଖାଏସନ୍ ଜାନିଛ, ପୁଡ଼ିଆ, ଭାଙ୍ଗ, ଯେକୌଣସି ଜିନିଷ୍ ବି ଦେବନି ଖାଏସନ୍ ହେଲା, ଖତରା ଲୋକମାନେ ଏଇଟା। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूं। ଆପଣମାନେ ନାଇଁ ଭାବବେ। ତ ଚାଲ, ଆଉ ମଜା ମଜା ୟୁନିକ୍ ଷ୍ଟାଇଲ୍‌ରେ ଆପଣମାନଙ୍କୁ ଦେଖାବି। ଚାଲ ଭିଡିଓରେ ବନି ରହ। ତ ଗାଇସ୍, ଦେଖିପାରୁଥିବେ, ଆକ୍ଚୁଆଲି କାଣା କି ସୂର୍ଯ୍ୟ ନାଇଁ ନା, ପୁରା ଢାକି ଦେଇଛେ, ମେଘ ଢାକିଛେ ନା, ସେଥିର୍ଲାଗି ଏତେ ଭିଡିଓ କ୍ୱାଲିଟି ନାଇଁ ଆସବା। ଖତରନାକ। ତ ଫ୍ରେଣ୍ଡସ୍, ଆକ୍ଚୁଆଲି କାଣା କି ଭିଡିଓ ବହୁତ ଦିନ ହେଲା ଅପଲୋଡ଼ ନାଇଁ ହେଇପାରୁଥିଲା ୟୁଟ୍ୟୁବରେ। ତ କାଣା କି ଅସୁବିଧା ଥିଲା ମୋର୍, ଯେନ୍ଟା କି ହାତ୍ ଇଟା ଯେନ୍ ବାଇକ୍‌ରେ ଆକ୍ସିଡେଣ୍ଟ ହେଲା ପରେ ହାତ୍ ଟିକେ ଖରାପ ହେଇଥିଲା ନା, ତ ସେଥିର୍ଲାଗି ଭିଡିଓ ବନେଇ ନାଇଁ ପାରୁଥାଇ। ତ ଚାଲ ଏବେ ଭିଡିଓ କଣ୍ଟିନ୍ୟୁ ରହେବା, ଆପଣମାନେ ଦେଖବେ। ତ ଦେଖିପାରୁଥିବେ ଭେଣ୍ଡିଆ କେନ୍ତା ପ୍ରକାର ଖେଲୁଛନ୍। ବୁଲି ଆସଲେ ଭଲ୍ ଲାଗ୍ସି, ସେଥିର୍ଲାଗି ବୁଲି ଆଇସୁ ଆଉ। ଆକ୍ଚୁଆଲି ଏଇଟା ଛୋଟିଆ ଭିଡିଓଟେ ଥିଲା ଆପଣମାନଙ୍କର ଲାଗି। ଯଦି ଭଲ୍ ଲାଗିଥିବା ଲାଇକ୍ କରବେ, କମେଣ୍ଟ କରବେ, ଆଉ ଚ୍ୟାନେଲ୍‌କୁ ଯଦି ଭିଡିଓ ଭଲ୍ ଲାଗିଯିବ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆଉ ଚାଲ ଭିଡିଓ ଏଣ୍ଡ କରୁଛେଁ, ବାଏ।